ଆଜି ଆମେ ଛୋଟ ଛୁଆକେ କେତେଟା ଘରେ ରହିକରି କେତେଟା ଜିନିଷ୍ ଶିଖାମା, ଯେନ୍ଟା କି ତାହାକେ ଫ୍ୟୁଚରରେ ବହୁତ କାମରେ ଆସବା, ସେ ଜିନିଷ୍ ଉପରେ ଆଜି ଆମେ ଡିସ୍କସନଟା କର୍ମା। ଯେନ୍ତା ହେଲା ଘର ସଫା କରବାର୍ କାମଟା, ଛୁଆକେ ଆମେ ଛୋଟ ଥିଲା ବେଲେ ଘର ସଫା କରବାର୍ କାମଟା ଆମେ ଶିଖାମା, ଯଦ୍ୱାରା କି ସେ ଜାନି ପାରବା ଯେ କାଣା ସଫା ସୁତରା ରହେବାର୍ ଅଭ୍ୟାସଟା ସେ ଶିଖି ପାରବା। ବହିକେ ସଜେଇ କରି ରଖବାର୍ଟା ଇଟା ଆମେ ଶିଖାମା। ବହିକେ ଯେତେବେଲେ ସେ ନିଜେ ସଜାବା, ତାର୍ ଧ୍ୟାନ ବଢ଼ବାର୍ ସାଙ୍ଗେ ଜିନିଷ୍ର ମୂଲ୍ୟ ସେ ବୁଝି ପାରବା। ତାର୍ ସାଇକେଲ ଅଛେ କି ଘରର୍ ବାଇକ୍ ଅଛେ କି ଗାଡ଼ି ଅଛେ, ତାହାକେ ନିଜେ ତାହାକେ ସଫା କରବାର୍ ଲାଗି ଆମେ କହେମା, ସେ ଜିନିଷ୍ଟା ଶିଖାମା ବେଲେ ସେ ଜାନି ପାରବା ଯେ କଷ୍ଟ କରବାର୍ ମୂଲ୍ୟ କାଣା ସେ ବୁଝି ପାରବା, ଧୈର୍ଯ୍ୟ ରଖବାର୍ଟା ସେ ଶିଖି ପାରବା। ନେକ୍ସଟ ଆମେ ତାହାକେ ଶିଖାମା ଯେ କପଡ଼ା ସଫା କରବାର୍ଟା ଆର୍ ତାହାକେ ସଜେଇ କରି ରଖବାର୍ଟା, ତାହାକେ ଶୁଖାବାର୍ଟା, ଇ ଜିନିଷ୍ ମାନେ ଆମେ ଶିଖାମା, ଯେନ୍ଟା ସେନୁ ସେ ଶିଖି ପାରବା ଯେ ନିଜେ ନିଜର୍ କାମ କରବାର୍ ଅଭ୍ୟାସ ଶିଖି ପାରବା। ଆଉ ଗୁଟେ ଜିନିଷ୍ ଯେନ୍ଟା ଶିଖି ପାରବା, ଆତ୍ମନିର୍ଭରଶୀଳତା ହେବାର୍ଟା ସେ ଶିଖି ପାରବା। ଛୋଟ ଛୋଟ ଜିନିଷ୍ ରାନ୍ଧବାର୍ଟା ଆମେ ତାହାକେ ଶିଖାମା। ସେନୁ ସେ କାଣା ଶିଖବା? ଜୀବନ ଦକ୍ଷତା, ଲାଇଫ୍ ସ୍କିଲ୍ ତାର୍ ବଢ଼ବା, ସେ ଜିନିଷଟା ସେ ଶିଖି ପାରବା। 2 ନମ୍ବରରେ ଖାଦ୍ୟର ମୂଲ୍ୟ ସେ ବୁଝି ପାରବା, ବୁଝିପାରିଲେ? ତାକେ ବାସନ ସଫା କରବାଟା ବି ଆମେ ଶିଖାମା। ସେନୁ କାଣା ହେବା, ସେ ଡେଲି କାମରେ, ଘରେ ଯେନ୍ କାମ ମାନେ ଡେଲି ହଉଛେ, ସେନର୍ ସେ ଦାୟିତ୍ୱ ନେବାଟା ଶିଖବା, ପରିବାରକେ ସାହାଯ୍ୟ କରବାର୍ ଲାଗି ତାର୍ ଗୁଟେ ମନୋଭାବଟେ ବଢ଼ବା। ଛୋଟ ବୟସନୁ ଆମେ ଛୁଆକେ ଇ ଜିନିଷ୍ ମାନେ ଶିଖାଲେ ଫ୍ୟୁଚରରେ ଗୁଟେ ଭଲ୍ ମନୁଷଟେ ହେବା ଆଶା ଆମେ ରଖମା। ଭିଡିଓ ଯଦି ଭଲ୍ ଲାଗିଛେ, ଲାଇକ୍ କରୁନ୍, ସେୟାର କରୁନ୍ ଆଉ ସବସ୍କ୍ରାଇବ୍ କରୁନ୍।